ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ସରକାରୀ ନିଯୁକ୍ତି ନାଗରିକମାନଙ୍କର ଜୀବନଧାରଣ ଶୈଲୀକେ ସହଜ ଆଉ ଉନ୍ନତ କରୁଛେ, କହେଲେ ପ୍ରଧାନମନ୍ତ୍ରୀ। 19 ନମ୍ବର ରୋଜଗାର ମେଲାଥି 51,000ନୁ ଅଏତ୍କା ନବ ନିଯୁକ୍ତଙ୍କୁ ଦେଲେ ନିଯୁକ୍ତି ପତ୍ର। ରାଜ୍ୟର ଆଇନ ଶୃଙ୍ଖଳା ପରିସ୍ଥିତି ଆଉ ଶିଳ୍ପାୟନ ପ୍ରସଙ୍ଗକେ ନେଇକରି ସମୀକ୍ଷା କଲେ ମୁଖ୍ୟମନ୍ତ୍ରୀ। ଇବୋଲା ଭାଇରସର ସମ୍ଭାବ୍ୟ ସଂକ୍ରମଣ ପ୍ରତିରୋଧ ଆଉ ପ୍ରସ୍ତୁତି ବାବଦେ ସମୀକ୍ଷା କଲେ ସ୍ୱାସ୍ଥ୍ୟମନ୍ତ୍ରୀ। ଆଉର୍ ଗ୍ରୀଷ୍ମ ପ୍ରବାହ ଆଉ ଶ୍ରଦ୍ଧାଲୁମାନଙ୍କର ଭିଡ଼କେ ନଜରଥି ରଖିକରି ଆଏବା କାଲିନୁ ସ୍ଥଗିତ ରହେବା ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାରର ଗନ୍ତିମନ୍ତି। ଏଥର ପୂରା ଖବର। ଭାରତର ବିକାଶ ଯାତ୍ରାଥି ସହଭାଗୀ ହେବାର୍ ଲାଗି ପୁର୍ଥି ପ୍ରସ୍ତୁତ ରହିଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ପୁର୍ଥିର୍ ବହୁତ୍ରେ ଦେଶ୍ ସାଙ୍ଗେ ଭାରତ ସହଯୋଗ ଭିତ୍ତିନ ସୁଯୋଗ ସୃଷ୍ଟି କରବାର୍, କର୍ମ ନିୟୋଜନ ଦେବାର୍ ଆଉ ଦେଶର ଜୁଆନ ପିଢ଼ିଙ୍କୁ ଆନ୍ତର୍ଜାତିକ ସ୍ତରନ ମାନ୍ୟତା ଦେବାର୍ ଲାଗି କାମ କରୁଛେ। 19 ନମ୍ବର ରୋଜଗାର ମେଲାଥି ଆଏଜ୍ 51,000ନୁ ଅଏତ୍କା ନୂଆ କରି ଚାକିରି ପାଇଥିବା ପିଲା ଟୁକେଲଙ୍କୁ ନିଯୁକ୍ତି ପତ୍ର ଦେଇକରି ପ୍ରଧାନମନ୍ତ୍ରୀ ଆଭାସୀ ଜରିଏ କହିଛନ୍, ଦେଶ୍ ତାର୍ କର୍ମଯୋଗୀଙ୍କର ଉପରେ ଭରସା କରୁଛେ। ନାଗରିକମାନଙ୍କର ଜୀବନଧାରଣର ସହଜତା ଆଉ ବିକାଶ ଦିଗେ ସରକାରୀ ଚାକିରି ଗୁରୁତ୍ୱପୂର୍ଣ୍ଣ ଭୂମିକା ନଉଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। दुनिया भारत के युवाओं और भारत की टेक्नोलॉजिकल प्रोग्रेस को लेकर बहुत उत्साहित है। आज दुनिया भारत की विकास यात्रा का हिस्सा बनना चाहती है। भारत भी दुनिया के अलग-अलग देशों के साथ पार्टनरशिप कर रहा है। इसका उद्देश्य यही है कि भारत के युवाओं को अवसर मिले, रोजगार मिले, उनका सामर्थ्य खिल उठे। साथ-साथ मैं चाहता हूं मेरे देश के नौजवानों को ग्लोबल एक्सपोजर भी मिले। ଶ୍ରୀ ମୋଦି କହିଛନ୍, ଭାରତୀୟମାନେ 2047 ତକ୍ ବିକଶିତ ଭାରତ ଲକ୍ଷ୍ୟ ହାସଲ ଲାଗି କାମ କରୁଛନ୍, ଆଉ ଇଥିର୍ ଲାଗି ଦେଶ୍ ଭିନ୍ ଭିନ୍ କ୍ଷେତ୍ରନ ନିବେଶ କରୁଛେ। ଦେଶର 47ଟା ଜାଗାନ ଖାସ୍ କାର୍ଯ୍ୟକ୍ରମଥି ନିଯୁକ୍ତି ପତ୍ର ବଣ୍ଟା ଯାଇଛେ। ନବନିଯୁକ୍ତମାନେ ଭିନ୍ ଭିନ୍ ସରକାରୀ ବିଭାଗ ଆଉ ସଂଗଠନମାନକୁ ନିଯୁକ୍ତି ପାଇଛନ୍। ଖାସ୍ କରି ରେଲବାଇ, ସ୍ୱରାଷ୍ଟ୍ର, ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରଣାଳୟ ଆର୍ ଉଚ୍ଚଶିକ୍ଷା ବିଭାଗଥି ନିଯୁକ୍ତି ଦିଆଯାଇଛେ। ରାଜ୍ୟର ଭିନ୍ ଭିନ୍ ଜାଗାନ ରୋଜଗାର ମେଲା ହେଇଯାଇଛେ। ଭୁବନେଶ୍ୱର ରେଲ୍ ଅଡିଟୋରିୟମ ଠାନେ ଆଦିବାସୀ ବ୍ୟାପାର ମନ୍ତ୍ରୀ ଜୁଏଲ ଓରାମଙ୍କର ଅଧ୍ୟକ୍ଷତାଥି ହେଇଥିବାର ଆଞ୍ଚଲିକ ରୋଜଗାର ମେଲାଥି 186 ଜଣ ପ୍ରାର୍ଥୀଙ୍କୁ ଭିନ୍ ଭିନ୍ ସରକାରୀ ପଦବୀ ଲାଗି ନିଯୁକ୍ତି ପତ୍ର ଦିଆଯାଇଥିଲା। ସମ୍ବଲପୁର ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟ ପ୍ରେକ୍ଷାଳୟ ଠାନେ ହେଇଥିବାର ରୋଜଗାର ମେଲାଥି ଭାରତୀୟ ରେଲବାଇ 26 ଜଣ, ଡାକ ବିଭାଗଥି 16 ଜଣକୁ ନିଯୁକ୍ତି ପତ୍ର ଦିଆଯାଇଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଭୁବନେଶ୍ୱର ଖାରବେଳ ଭବନନ ଆଇନ ଶୃଙ୍ଖଳା ପରିସ୍ଥିତି ଆଉ ଶିଳ୍ପାୟନ ପ୍ରସଙ୍ଗକେ ନେଇକରି ଉଚ୍ଚା ଦର୍ଜାର ବୈଠକଥି ସମୀକ୍ଷା କରିଛନ୍। ରାଜ୍ୟର ଆଇନ ଶୃଙ୍ଖଳା ପରିସ୍ଥିତିଥି ଉନ୍ନତି ଆନବାର୍ ଲାଗି ମୁଖ୍ୟମନ୍ତ୍ରୀ ଆଘନୁ ଦେଇଥିବା ନିର୍ଦ୍ଦେଶାବଳୀର କେତେ ଦୂର ପାଲନ ହେଇଛେ, ସେ ବାବଦେ ବୈଠକଥି ସମୀକ୍ଷା କରାଯାଇଥିଲା। ପୁଲିସ ପ୍ରଶାସନ ଦକ୍ଷତା ଆଉ ସତର୍କତାର ସହିତ କାମ କରବାର୍କେ ମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍। ରାଜ୍ୟ ସରକାର 2 ବଛର ପୂରା କରବାର୍କେ ଯାଉଥିବାର ବେଲେ ସରକାରଙ୍କର ପ୍ରତିଶ୍ରୁତି ପାଲନ, ଯୋଜନାର କ୍ରିୟାନ୍ୱୟନ, ଶିଳ୍ପାୟନ ପ୍ରକ୍ରିୟା, ନିଯୁକ୍ତି ସୁଯୋଗ, ଭବିଷ୍ୟତ କାର୍ଯ୍ୟପନ୍ଥା ବାବଦେ ଭିଲ୍ ଆଲୋଚନା ହେଇଛେ। ବୈଠକଥି ମୁଖ୍ୟମନ୍ତ୍ରୀଙ୍କର ଉପଦେଷ୍ଟା ପ୍ରକାଶ ମିଶ୍ର, ଗୃହ ସଚିବ ହେମନ୍ତ ଶର୍ମା, ପୁଲିସ ମହାନିର୍ଦ୍ଦେଶକ ୱାଇଭି ଖୁରାନିଆ ଉପସ୍ଥିତ ଥିଲେ। ଇବୋଲା ଭାଇରସର ସମ୍ଭାବ୍ୟ ସଂକ୍ରମଣ ପ୍ରତିରୋଧ ଆଉ ପ୍ରସ୍ତୁତିକେ ନେଇକରି ଲୋକସେବା ଭବନନ ଆଏଜ୍ ଗୁଟେ ଉଚ୍ଚା ଦର୍ଜାର ସମୀକ୍ଷା ବୈଠକ ହେଇଯାଇଛେ। ବୈଠକଥି ସ୍ୱାସ୍ଥ୍ୟ ଓ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଅଧ୍ୟକ୍ଷତା କରିକରି ଇବୋଲା ଭାଇରସ ଲାଗି ଦରକାରୀ ସ୍ୱାସ୍ଥ୍ୟ ବ୍ୟବସ୍ଥାର ତୟାରୀ ଆଉ ଚିକିତ୍ସା ସୁବିଧା ବାବଦେ ସମୀକ୍ଷା କରିଛନ୍। ରାଜ୍ୟର ସବୁ ବିମାନ ବନ୍ଦରନ ସ୍କ୍ରିନିଂ ବ୍ୟବସ୍ଥାକେ ଅଏତ୍କା ବରକସ୍ କରବାର୍କେ ମନ୍ତ୍ରୀ ନିର୍ଦ୍ଦେଶ ଦେଇଛନ୍। ଇତାର ସହିତେ ସନ୍ଦିଗ୍ଧ ରୋଗୀଙ୍କର ଚିହ୍ନଟ, ଆଇସୋଲେସନ ୱାର୍ଡର ତୟାରୀ, ଉଷୋ ଆଉ ସୁରକ୍ଷା ଦରବମାନଙ୍କର ମିଲବାର ଉପରେ ବୈଠକଥି ଜୋର ଦିଆଯାଇଥିଲା। ଲୁକର ଭିତରେ ଇବୋଲା ଭାଇରସ ବାବଦେ ସଚେତନତା ବଢ଼ାବାର, ଡର ଆଉ ଗୁଜବକେ ଦୂର କରବାର ଲାଗି ଠିକ୍ ସୂଚନା ପ୍ରଚାର ପ୍ରସାର କରବାର୍କେ ନିଷ୍ପତ୍ତି ନିଆଯାଇଛି। ଇ ଅବସରରେ ସ୍ୱାସ୍ଥ୍ୟମନ୍ତ୍ରୀ କହିଛନ୍, ରାଜ୍ୟ ସରକାର ଯେନ୍ କେନ୍ସି ସମ୍ଭାବ୍ୟ ସ୍ୱାସ୍ଥ୍ୟ ଜରୁରୀ ପରିସ୍ଥିତି ସାମ୍ନା କରବାର ଲାଗି ପୂରା ତୟାର ଅଛନ୍। ଲୁକୁ ନାଇଁ ଡରିକରି ସଚେତନ ରହିବାର୍କେ ମନ୍ତ୍ରୀ ଅନୁରୋଧ କରିଛନ୍। ବୈଠକଥି ସ୍ୱାସ୍ଥ୍ୟ ବିଭାଗର କମିଶନର ଆଉ ଶାସନ ସଚିବ ଅଶ୍ୱତୀ ଏସ୍ଙ୍କର ସହିତେ ଅଲଗା ବରିଷ୍ଠ ଅଧିକାରୀମାନେ ଉପସ୍ଥିତ ଥିଲେ। ସମ୍ବଲପୁରର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା ଲାଗି ଶାନ୍ତି ଆଉ ସମନ୍ୱୟ କମିଟି ବୈଠକ ଜିଲ୍ଲାପାଲ ସିଦ୍ଧେଶ୍ୱର ବଳିରାମ ବୋନ୍ଦରଙ୍କର ଅଧ୍ୟକ୍ଷତାଥି ଆଏଜ୍ ହେଇଯାଇଛେ। ଆଏବା ମାସ 15 ତାରିଖ ଦିନ ମୂଲ ହେବାର୍କେ ଥିବାର ଇ ଯାତ୍ରାକେ ଶୃଙ୍ଖଳିତ ଭାବେ ପରିଚାଳନା କରବାର୍ ଲାଗି ଜିଲ୍ଲାପାଲ ସବୁ ବିଭାଗକେ ନିର୍ଦ୍ଦେଶ ଦେଇଛନ୍। ନନ୍ଦପଡ଼ା, ଝାଡୁଆପଡ଼ା ବାଗିର୍ ଭିଡ୍ ଇଲାକାନ ଶ୍ରଦ୍ଧାଳୁଙ୍କର ସୁବିଧା ଲାଗି ଖାସ୍ ପ୍ରସ୍ଥାନ ବ୍ୟବସ୍ଥା ଆଉ ଜିଲ୍ଲା ମୁଖ୍ୟ ଚିକିତ୍ସାଲୟ ଆଉ ମହାନଗର ନିଗମ କାର୍ଯ୍ୟାଲୟ ଠାନେ 24 ଘଣ୍ଟିଆ ନିୟନ୍ତ୍ରଣ କକ୍ଷ ଖୁଲବାର୍ ଲାଗି ବ୍ୟବସ୍ଥା କରାଯାଇଛେ। ଜିଲ୍ଲା ଆରକ୍ଷୀ ଅଧୀକ୍ଷକଙ୍କର ଦେଖରେଖ ଥି ବ୍ୟାପକ ପୁଲିସ ଫୋର୍ସ ଲଗାବାର୍, ଟ୍ରାଫିକ ନିୟନ୍ତ୍ରଣ ଆଉ ପେଟ୍ରୋଲିଂ ବ୍ୟବସ୍ଥାକେ କଡ଼ାକଡ଼ି କରବାର୍କେ ଜିଲ୍ଲାପାଲ ନିର୍ଦ୍ଦେଶ ଦେଇଛନ୍। ଷଷ୍ଠୀ ଯାତ୍ରା ଆଘନୁ ରାସ୍ତାଘାଟ ସଫେଇ, ମରାମତି ଆଉ ଉଚ୍ଛେଦ କାମକେ ଜଲଦି ଶେଷ କରବାର୍କେ ଜିଲ୍ଲାପାଲ ବିଭାଗୀୟ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଗ୍ରୀଷ୍ମ ପ୍ରବାହ ଓ ଶ୍ରଦ୍ଧାଳୁଙ୍କର ଭିଡ୍‌କେ ନଜର ଥି ରଖିକିରି ପୁରୀ ଶ୍ରୀମନ୍ଦିରନ ମହାପ୍ରଭୁଙ୍କର ରତ୍ନଭଣ୍ଡାର ଅଳଙ୍କାର ଗଣତି ମନ୍ତି କାମ ଆଏବା କାଲିଠାନୁ ସ୍ଥଗିତ ରହେବା। ଇ ବାବଦେ ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ଦିଆଯାଇଛେ। ଆଏବା ମାସ ଫେର୍ ଘାଏ ଗଣତି ମନ୍ତି ମୂଲ କରବାର୍‌କେ ସ୍ଥିର କରାଯାଇଛେ। ଆଏବା ହପ୍ତାନୁ ଛତିଶା ନିଯୋଗ ପରିଚାଳନା କମିଟି ବୈଠକ ସଙ୍ଗେ ରଥଯାତ୍ରା ଲାଗି ଭିନ୍ ଭିନ୍ ବୈଠକ ହେବା। ଆଏଜ୍ ଧାରିଜ୍ କାର୍ଯ୍ୟସୂଚୀ ଅନୁସାରେ ମଧ୍ୟାହ୍ନ ଧୂପନୀତି ଉତ୍ରୁ ଭିତର ରତ୍ନଭଣ୍ଡାରର ଗଣତି କାମ କରାଯାଉଛେ। ରତ୍ନଭଣ୍ଡାର କମିଟିର ପ୍ରାଧିକୃତ ସଦସ୍ୟ, ଭଣ୍ଡାର ମେକାପ୍ ଆଉ ଅଲଗା ଅଧିକାରୀମାନେ ଗଣତି କାମ ଥି ସାମିଲ ଅଛନ୍। ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ ଗଣତି ମନ୍ତି ବାବଦେ ପ୍ରତିକ୍ରିୟା ଥି କହିଛନ୍। ମହାପ୍ରଭୁଙ୍କର ଚଳିତ ବର୍ଷର ଶ୍ରୀଗୁଣ୍ଡିଚା ଯାତ୍ରାକୁ ଆମେ ଯେହେତୁ ପ୍ରସ୍ତୁତି ଆରମ୍ଭ କରିଛେ ଏବଂ ରତ୍ନଭଣ୍ଡାର ଗଣତି ପର୍ଯ୍ୟାୟ ମଧ୍ୟ ନିଶ୍ଚିତ ଭାବରେ ସମୟ ସାପେକ୍ଷ ଏବଂ କଷ୍ଟ ସାପେକ୍ଷ। ତେଣୁ ଗଜପତି ମହାରାଜଙ୍କର ପରାମର୍ଶ ନେଇଛୁ ଆମେ ଏବଂ ବାକି ସମସ୍ତ ଷ୍ଟେକ୍ ହୋଲ୍ଡର୍ସମାନଙ୍କ ପରାମର୍ଶ ନେଲା ପରେ ଆମେ ଏହି ନିଷ୍ପତ୍ତି କରିଛୁ, ଆସନ୍ତାକାଲିଠାରୁ ସ୍ଥଗିତ ରହିବ। ପରବର୍ତ୍ତୀ ପର୍ଯ୍ୟାୟରେ ଆମେ ଜୁନ୍ ମାସରେ ପୁଣି ସ୍ନାନ ପୂର୍ଣ୍ଣିମା ପୂର୍ବରୁ ମଧ୍ୟ ଏଇ ଗଣତି ପ୍ରକ୍ରିୟା କରିବୁ। ଏକ ସମୟ ସାପେକ୍ଷ ପ୍ରକ୍ରିୟା ଏବଂ ସମ୍ପୂର୍ଣ୍ଣ ସ୍ୱଚ୍ଛତାର ସହିତ ଏବଂ ନିର୍ଭୁଲ ଭାବରେ ଆମେ ଏହି ପ୍ରକ୍ରିୟା କରୁଛୁ। ମାଧ୍ୟମିକ ଶିକ୍ଷା ପରିଷଦ, ସିଏଚ୍ଏସ୍ଇ ତରଫୁ ଯୁକ୍ତ 2 ଥି ନାଁ ଲେଖା ଆବେଦନ ଲାଗି ବିଜ୍ଞପ୍ତି ବାହାରିଛେ। ବିଜ୍ଞପ୍ତି ଅନୁସାରେ ଆଏବା 26 ତାରିଖନୁ ଯୁକ୍ତ 2 ଥି ନାଁ ଲେଖା ଲାଗି ଆବେଦନ ପ୍ରକ୍ରିୟା ମୂଲ ହେବା। ଛାତ୍ରଛାତ୍ରୀମାନେ 26ନୁ ଆଏବା ମାସ 30 ତାରିଖ ତକ୍ ସାମ୍ସ ପୋର୍ଟାଲ ଜରିଏ ଆବେଦନ କରିପାରବେ। ଜୁଲାଇ 8 ତାରିଖ ଦିନ ପହେଲା ଖେପ୍ ମେରିଟ୍ ଲିଷ୍ଟ ବାହାରବା ଆଉ ଜୁଲାଇ 9 ତାରିଖନୁ 15 ତାରିଖ ଭିତରେ ପହେଲା ଖେପ୍ ନାଁ ଲେଖା କାମ ଚାଲବା ବୋଲି ବିଜ୍ଞପ୍ତି ଥି ସୂଚନା ଦିଆଯାଇଛେ। ନୂଆପଡ଼ା ଜିଲ୍ଲାର ମୃତ୍ତିକା ସଂରକ୍ଷଣ ଆଉ ଜଳ ବିଭାଜିକା ଉନ୍ନୟନ ବିଭାଗର ସମୀକ୍ଷା ବୈଠକ ହେଇଯାଇଛେ। ଜିଲ୍ଲାପାଲ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତା ଥି ହେଇଥିବାର ଇ ବୈଠକ ଥି ପ୍ରଧାନମନ୍ତ୍ରୀ କୃଷି ସିଂଚାଇ ଯୋଜନା, ବୃଷ୍ଟିପୃଷ୍ଟ ଅଞ୍ଚଳ ବିକାଶ ଯୋଜନା, ଜଳଧାରା ଯୋଜନା, ମନରେଗା, କୃଷି ବନୀକରଣ ଯୋଜନାର ଅଗ୍ରଗତି ବାବଦେ ସମୀକ୍ଷା କରାଯାଇଛେ। ନୂଆପଡ଼ା ଜିଲ୍ଲାର ଅପର ଜୋଙ୍କ ଜଳସେଚନ ପ୍ରକଳ୍ପର ଜଳସେଚନ କାମର ତଦାରଖକେ ଆହୁରି ବରକସ୍ କରବାର୍ ଲାଗି 20 ଜଣ ଅଧିକାରୀଙ୍କୁ 20ଟା ପାଏନ୍ ପଞ୍ଚାୟତର ଦାୟିତ୍ୱ ଦିଆଯାଇଛେ। ଅଧିକାରୀମାନେ ନିୟମିତ କ୍ଷେତ୍ର ପରିଦର୍ଶନ କରିକିରି ଚାଷୀମାନଙ୍କର ସାଙ୍ଗେ ସିଧାସଳଖ ଆଲୋଚନା କରିକିରି ସେମାନଙ୍କର ସମସ୍ୟା ଜଲଦି ସମାଧାନ ଲାଗି ପଦକ୍ଷେପ ନେବେ। ବଲାଙ୍ଗୀର ଜିଲ୍ଲାନ 9 ନମ୍ବର ଲୋକକଳା ଉତ୍ସବ 2026 ଉଦ୍ଘାଟିତ ହେଇଯାଇଛେ। ଜିଲ୍ଲା ଦୁଲଦୁଲି କଳା ପରିଷଦ ତରଫୁ ହେଇଥିବାର ଇ ଉତ୍ସବ ଥି ଭିନ୍ ଭିନ୍ ଲୋକକଳା ପ୍ରଦର୍ଶିତ ହେଇଛେ। ଇ ବଛର ସଂକୀର୍ତ୍ତନ ଗୁରୁ ପ୍ରସାଦୀ ପୁଟେଲ, ଲୋକନାଟକ କଳାକାର ଆଉ ଗୁରୁ ନବଦୀପ ଚାନ୍ଦ ବେହେରା ଆଉ ଦଣ୍ଡନୃତ୍ୟ ଗୁରୁ ଯୁଗେଶ୍ୱର ପାତ୍ରଙ୍କୁ 9 ନମ୍ବର ଲୋକକଳା ସମ୍ମାନ ଥି କରାଯାଇଛେ। କେଛମାନଙ୍କର ସୁରକ୍ଷା ଆଉ ସେମାନଙ୍କର ଲୋପ୍ ପାଇଯାଉଥିବାର ବାସସ୍ଥଳୀକେ ବଞ୍ଚେଇ ରଖବାର୍ ଲାଗି ଲୁକ୍‌କୁ ସଚେତନ କରବାର୍ ଲାଗି 2000 ମସିହାନୁ ଆଜିର୍ ଦିନ୍‌କେ ବିଶ୍ୱ କଇଁଛ ଦିବସ ଭାବେ ପାଳନ କରାଯାଉଛେ। ଇ ବଛର ଇ ଦିବସର ବିଷୟବସ୍ତୁ ରହିଛେ "ମୁଁ କଇଁଛକୁ ଭଲ ପାଏ"। ଗଣନାନୁ ଜଣାପଡ଼ିଛେ, ପୁର୍ଥିନ ପାଖାପାଖି 300 ପ୍ରଜାତିର କେଛ ଭିତରୁ ଏଛେନ୍ ପାଖାପାଖି 129 ପ୍ରଜାତିର କେଛ ଲୋପ୍ ପାଇଗଲେନ। କେଛମାନେ ପାଖାପାଖି 150 ବଛରନୁ 300 ବଛର ତକ୍ ବଞ୍ଚିଥିସନ୍ ବୋଲି ପ୍ରାଣୀ ବିଶେଷଜ୍ଞମାନେ ମତ ଦେଇଛନ୍। ରାଞ୍ଚି ବିର୍ସା ମୁଣ୍ଡା ଷ୍ଟାଡିୟମନ ହେଇଥିବାର 29 ନମ୍ବର ବରିଷ୍ଠ ଆଥଲେଟିକ୍ ଫେଡେରେସନ କପ୍ ଥି ଓଡ଼ିଶାର ଆନିମେଷ କୁଜୁର ଚମତ୍କାର ପ୍ରଦର୍ଶନ କରିକିରି ଜାତୀୟ ରେକର୍ଡ ସ୍ଥାପନା କରିଛନ୍। ଇ ସଫଳତା ଉତରୁ ସେ ଗ୍ଲାସଗୋ କମନୱେଲ୍ଥ ଗେମ୍ସ 2026 ଲାଗି ଯୋଗ୍ୟ ହେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, କ୍ରୀଡ଼ା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଆଉ ସ୍ୱାସ୍ଥ୍ୟ ମନ୍ତ୍ରୀ ମୁକେଶ ମହାଲିଙ୍ଗ ଅନିମେଷ କୁଜୁରଙ୍କର ଇ ଅସାଧାରଣ ସଫଳତା ଲାଗି ଶୁଭେଚ୍ଛା ଜନାବାର ସହିତ ଉଜ୍ଜ୍ୱଳ ଭବିଷ୍ୟତ କାମନା କରିଛନ୍। ପାଣିପାଗ। ଆଏବା କାଲିଠାନୁ ରାଜ୍ୟର ବଡ଼ଭାଗି ଜାଗାନ ଧୁକାଗଡ୍ଡି ସହିତ କମ୍‌ନୁ ମଧ୍ୟମ ଧରଣର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ବୌଦ୍ଧ, ଅନୁଗୁଳ ସହିତ ଛଅଟା ଜିଲ୍ଲାନ 50ନୁ 60 କିଲୋମିଟର ବେଗ ଥି ପବନ ବୁହିବା ଆଉ ବିଜଲି ମାରିକରି ବର୍ଷା ହେଇପାରେ। ସିଆଡ଼େ ଜବର ତାତିକେ ନେଇକରି ସମ୍ବଲପୁର, ବଲାଙ୍ଗୀର, ଝାରସୁଗୁଡ଼ାକେ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛି। ସମ୍ବଲପୁର ଆଉ ବଲାଙ୍ଗୀରନ ରାତିନ ଭିଲ୍ ଜବର ତାତି ରହେବା ବୋଲି ସୂଚନା ମିଲିଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ସରକାରୀ ନିଯୁକ୍ତି ନାଗରିକମାନଙ୍କର ଜୀବନ ଧାରଣ ଶୈଳୀକେ ସହଜ ଆଉ ଉନ୍ନତ କରୁଛେ, କହେଲେ ପ୍ରଧାନମନ୍ତ୍ରୀ। 19 ନମ୍ବର ରୋଜଗାର ମେଲାଥି 51,000ନୁ ଅଧିକା ନବନିଯୁକ୍ତଙ୍କୁ ଦେଲେ ନିଯୁକ୍ତି ପତ୍ର। ରାଜ୍ୟର ଆଇନ ଶୃଙ୍ଖଳା ପରିସ୍ଥିତି ଆଉ ଶିଳ୍ପାୟନ ପ୍ରସଙ୍ଗକେ ନେଇକରି ସମୀକ୍ଷା କଲେ ମୁଖ୍ୟମନ୍ତ୍ରୀ। ଇବୋଲା ଭାଇରସର ସମ୍ଭାବ୍ୟ ସଂକ୍ରମଣ ପ୍ରତିରୋଧ ଆଉ ପ୍ରସ୍ତୁତି ବାବଦେ ସମୀକ୍ଷା କଲେ ସ୍ୱାସ୍ଥ୍ୟମନ୍ତ୍ରୀ। ଆଉର୍ ଗ୍ରୀଷ୍ମ ପ୍ରବାହ ଆଉ ଶ୍ରଦ୍ଧାଳୁମାନଙ୍କର ଭିଡ଼କେ ନଜରଥି ରଖିକରି ଆଏବା କାଲିନୁ ସ୍ଥଗିତ ରହେବା ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାରର ଗନ୍ତିମନ୍ତି। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।